ହାଏ ସାଙ୍ଗମାନେ, ଜୟ ମା ପାଟଖଣ୍ଡା। ଆର୍ ମତେ ଦେଖିକରି ଆପଣମାନେ ତ ନିଶ୍ଚୟ ଜାନିଥିବେନ ମୁଇଁ କାଁ ହେଲା ଯେ ଏତେ ରେଡି ମେହେନ୍ଦି ଲଗେଇକରି। ଆର୍ ଓଡ଼ିଆ ଘରର୍ ବୋହୂ ହେଲେ ତ ଜାନିଥିବେ ଆପଣମାନେ ସାବିତ୍ରୀ ବ୍ରତ ହିଁ କରୁଥିବା ବୋଲିକରି। ଆର୍ ଦେଖୁଛନ୍ କିନି, ଇଟା ଆମେ କାଟି ଦଉଛୁଁ, ଫଲ୍ ମୂଲ୍ ରେଡି କରିଦଉଛୁଁ ପୂଜାର୍ ଲାଗି। ଆଉ ସବୁ ରଖିଛୁଁ, ଇଟା ରଖିକରି ଇଟା କିନି କାଟୁଛୁଁ ଗୁଟେ ଗୁଟେ କରି। ଆର୍ ଆପା ଦନା ଦୁନି ରେଡି କରିଛନ୍। ଇଟା ଦେଖୁନ୍, ଲିଚୁ କେତେ ଆନିଥିଲେ ଦାଦା। ଆଉ ଯେତେ ପୂଜା ପାଠ୍ କରବ କି ବିହା ବରପନ୍ ହେଲେ ଗଜରା ନି ଲଗାଲେ ଭଲ୍ ନି ଲାଗେ ନା। ଦେଖୁଛନ୍ କିନି, ମତେ ଲଗେଇ ଦଉଛନ୍ ମୋର୍ ଆପା ଗଜରା, ଆଉ ମୁଇଁ ଲଗେଇଦେନି ଆପାକେ ଗଜରା। ତ ଗଜରା ଲଗେଇକରି ଆମେ କେନ୍ତା ଦିଶୁଛୁ, ଆପଣମାନେ କମେଣ୍ଟ କରିକରି କହେବେ। ଆଉ ଦେଖୁଛନ୍ କିନି, ଆମେ ହେଇଗଲୁ ରେଡି। ଆଉ କିନି ଇଟା ବାରିଆଡ଼େ ସେଲଫି ଦୁଇ ଚାରିଟା ନେଇ ଦେଇଥିନୁ। ଆଉ ଆମର୍ ନୂଆ ଦେରେନ୍ ଆସ୍ଲେ, ଆପା ଟିକେ ଲଗେଇ ଦିଅ ଫୁଲ୍ ଗଜରା ବୋଇଲେ, ବେଲେ ମୁଇଁ ଲଗେଇ ଦେଇଛେଁ। ଆଉ ଇଟା ପୂଜାର୍ ଲାଗି ଆମେ ବାହାରି ଗଲୁ ଫଟାଫଟ୍। ଆମେ ଦୁଇ ଦେରେନ୍ ଜେଠେନ୍ ପୂଜାର୍ ଲାଗି ବାହାରୁଛୁଁ। ଆଉ ସିଆଡ଼େ କିନି ଦୁହି ଆପା ବି ବାହାରି ଯିବେ, ବାହାରିଥିବେ ନ। ଏଇନା ଦେଖେଇଦେମୁ ଆପଣମାନଙ୍କୁ। ଆଉ ଦେଖୁନ୍, ବାହାରି ଗଲେ। ଆଉ ଏଇଟା ଯାଉଛୁଁ ଆମେ ଭାଗବତ ଗୁଡ଼ିକେ ପୂଜା କରି। ତ ବାହାରି ଗଲୁ ଆମେ ଚାରି ଦେରେନ୍ ଜେଠେନ୍, ଆଉ ଇନକେ ପଲେଇ ଆନୁ ଭାଗବତ ଗୁଡ଼ିକେ। ଆଉ ସମସ୍ତେ ଇନ ଏକା ପୂଜା କରସୁଁ ଗୁଟେ ଠାନେ, ଆମର୍ ପଡ଼ାର୍ ଯେତେ ସବୁ। ବେଲେ କିନି ମତେ ତ ଦେଖୁଛନ୍ କିନି ଉପାସ କରିକରି ଆର୍ ଉଠି ବି ନି ପାରବାର୍ ନ, ବସିକରି ହିଁ ଦୀପ୍ ଜାଲି ଦଉଛେଁ ଲୁଇଁ କରି। ଆଉ ଏଇଟା ଲିମ୍ ତୁଲିଛୁଁ, ଏଇଟା ପହେଲା ଲିମ୍ ଏକା ତୁଲି ଦେସୁଁ। ଆଉ ଲିମ୍ ତୁଲି ସାରିଲା ପରେ କିନି ଏଇଟା ସଭେ ସବକୁ ଧରା ଧରି ହେଇକରି ନାତ ଲିମ୍ ତୁଲବେ। ବେଲେ କିନି ଏଇଟା ଆମେ ବରଗଛେ ଫେର୍ ସେ ବାନ୍ଧି ଦଉଛୁଁ ଚୁଡ଼ି ଚୁଡ଼ା। ଆମର୍ ଆପା ଆର୍ ମୁଇଁ କରି ଦେଖୁଛନ୍ କିନି ପୂଜା ଟିକେ କରିଦଉଛୁଁ, ଫୁଲ୍ ଫୁଲା ଚଢ଼େଇ ଦେମୁ। ଆଉ କିନି ସେନ ବସି ପଡ଼ମୁ। ଆର୍ ଆପଣମାନେ ତ ଜାନିଛନ୍ ଉପାସ କଲେ କାଣା ଲାଗ୍ସି ଯେ, ଉଷଦ୍ ବି ଲାଗ୍ସି ଯେନ୍ତା ନା, ଭୋକ୍ ବି ଲାଗୁଥିସି। ହେଲେ କାହାକେ କହେବ କେ ମତେ ଭୋକ୍ ଲାଗୁଛେ ବୋଲିକରି, ଉପାସ ତ କରିଥିବାରୁ। ଆଉ ବଡ଼ ବାବା ଆମର୍ ଗୀତ୍ ଗାଏସନ୍ ବେଲେ ଗୀତ୍ ଗାଏଲେ, ତେଲ୍ ଚନ୍ଦନ୍ ଚନ୍ଦନା ଲଗେଇଦେଲେ ଆପା, ସିନ୍ଦୁର୍ ସିନ୍ଦୁରା। ଆର୍ କିନି ଆମେ ସମସ୍ତଙ୍କୁ ସଭେ ସିନ୍ଦୁର୍ ଲଗଉଛୁଁ, ଇଟା ଦେଖୁଛନ୍ କିନି। ଆଉ ପୂଜା ଆମର୍ ହେଇଗଲା ଲାଷ୍ଟ ବେଲେ କିନି ଇଟା ଆମେ ଆଲତି ଦଉଛୁଁ। ପୂଜା ସରିଗଲା ବେଲେ କିନି ବେଢ଼ା ବୁଲନୁ ଫେର୍। ଆଉ ବେଢ଼ା ବୁଲି ବୁଲା ସାରିଲା ବେଲେ କିନି ସମସ୍ତଙ୍କୁ ମୁଇଁ କହେନି, ଏ ଚାଲରେ ଜଲ୍ଦି ଜଲ୍ଦି ବେଢ଼ା ବୁଲି ଦେମା ନ। ଆର୍ ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ବା ବେଲେ କିନି ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିଦେବେ।